ନମସ୍କାର, ଜୟ ଜଗନ୍ନାଥ। ଆମର୍ ଇନୁ ବହୁତ ଖରା ହଉଛେ, ଆପଣ ହେନୁ ଖରା ହଉଛେ କେଁ, କମେଣ୍ଟରେ ବତାବେ। ଆମର୍ ମା ଆଜି ଚିକେନ ରାନ୍ଧିଛନ୍। ଦେଖ ଚିକେନ, ଦେଖୁନ୍। ଏଟା ବଢ଼ିଆ ରନ୍ଧା ହେଇଛେ। ଦେଖୁନ୍। ପୁରା ବଢ଼ିଆ ଦିଶୁଛେ, ଖାଇବାର୍ ଲାଗି ବଢ଼ିଆ ମଜା ଆଏବା। ଠିକ୍ ସେ ଦେଖୁନ୍ ପୁରା। ଆମର୍ ମା ଲାଗି ଗୁଟେ ଲାଇକ୍ ଟେ କରି ଦେଖଉଛେ କାଣା ହେଇଛେ। ଏଟା ଦହିର ଦେଖୁନ୍, ରାଇତା। ଏଟା ହଉଛେ ଚିକେନ, ଆପଣମାନେ ଦେଖି ସାରିଲେନ। ଏଟା ଚିକେନ ଆପଣମାନେ ଦେଖି ସାରିଲେନ। ତାପରେ ଏଟା ମା ଗୁଟେ କେନ୍ ବେଟରଟେ କରିଛନ୍ ଏନ୍ତାଟା। ହେଁ? ତାପରେ ଦହିର ରାଇତା କରବେ। ଦହିର ରାଇତା କରବେ। ଏଟା ଦାଇଲ। ଆଉ ଏଟା ହଉଛେ ଭାତ, ପୁରା ଚିକେନ ସାଙ୍ଗେ ମିଶେଇ କରି ଖାଏମା। ମୋର୍ ଲାଗି ପନିର, ଆଉ ମୁଇଁ ତ ଖାଏ ନାଇଁ, ମୁଇଁ ତ ଭେଜିଟେରିଆନ ହେ, ହେଥିଲାଗି ମୁଇଁ ଖାଏ ନାଇଁ। ଏଟା ସମସ୍ତେ ଖାଏବେ, ମୁଇଁ ପନିର ଖାଏବି। ଦେଖୁନ୍, ଆମର୍ ଇନୁ କେତେ ଖରା ହଉଛେ, ଏଟା ବେଲକୋନିନୁ ଭିଉ ଦେଖୁନ୍, କେତେ ବଢ଼ିଆ ଦିଶୁଛେ ଯେ, ଆଉ ଖରା ତ କେତେ ହଉଛେ, ବାଃ। ତ ମୋର୍ ଜେଜେ ଖାଉଛନ୍, କେନ୍ତା ଲାଗୁଛେ ଯେ, ଜେଜେ କହେବେ। ଖାଉଛନ୍, ଜେଜେ, କେନ୍ତା ଲାଗୁଛେ ଚିକେନ? ଚିକେନ। ବଢ଼ିଆ ଲାଗୁଛେ? ବହୁତ ଟେଷ୍ଟି। ଆଉ କାଣା ଖାଉଛେ ଏଇଟା? ଆମ୍ବ। ଚିକେନ ପୁରା ବଢ଼ିଆ ଲାଗୁଛେ? ହଁ।